ଦେଖୁନ୍, ଏଟା ଦେଖୁନ୍, ଆଞ୍ଚଲଟା ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ। ଦେଖୁନ୍, ଧଡ଼ିଟା ଟିକେ ଦେଖୁନ୍, ଆଉ କଲର ଟିକେ ଦେଖୁନ୍, କେତେ ବଢ଼ିଆ। ଦେଖୁନ୍, ଡିଜିଟାଲ ପ୍ରିଣ୍ଟ ଉପରେ ଏଟା ବି ଅଛେ, ବହୁତ ହି ସୁନ୍ଦର ଲାଗୁଛେ। ଏଟା ବି 270। ଏଟା ବି? ଏଟା ବି 270। ଯେନ୍ ହିସାବରେ କାମ ହେଇଛେ, ଏଟା ତ ମୁଇଁ 400-500 ହେଇଥିବା ବୋଲେ। ଦେଖୁନ୍, ମାତ୍ର 270 ଟଙ୍କାରେ ଯଦି ଏନ୍ତା ଶାଢ଼ୀ ମିଲବା ବୋଲେ ଭାବୁନ୍, ଆର୍ କପଡ଼ା ପୁରା ନୂଆ ଦାଦା। ନୂଆ ଟାଇପର। ପୁରା ଅଲଗା ହିଁ ଲାଗୁଛେ, ଫିଲ୍ ଗୁଟେ ଦୁସରା ମେଟେରିଆଲ ହିସାବେ ଲାଗୁଛେ। ନୂଆ ଟାଇପର କପଡ଼ା ବାହାରିଛେ, ତାର ନାଁ ବି ଆମେ ନୁହେଁ ଜାନୁ। ଆପଣମାନେ ଦେଖୁନ୍, ଯେନ୍ଟା ତାର ମାର୍କେଟରେ ବି ଆଭେଲେବଲ୍ ଦେଖୁନ୍, ସେ କଲେକ୍ସନ ନେଇ ପାରବେ, ତାର ପ୍ରାଇସ୍? 720 ଟଙ୍କା। ମାତ୍ର? 720 ଟଙ୍କା। ଇ ଲେଭେଲର ଶାଢ଼ୀ ବି ଦେଖୁନ୍, 720ରେ ଯଦି ମିଲବା ବୋଲେ ଭାବୁନ୍। ଆଞ୍ଚଲ। ଆଞ୍ଚଲଟା, ଏଟା ହେଲା ତାର ବଡି ସାଇଡ୍ ଦେଖୁନ୍। ପୁରା ଅଲଗା ପ୍ରକାର ଲାଗଲା ଶାଢ଼ୀ, ଡବଲ କଲରରେ ଅଛେ। ତାର ବ୍ଲାଉଜ ବି କଣ୍ଟ୍ରାଷ୍ଟ ଦେଇଛେ। ବହୁତ ସୁନ୍ଦର କଲେକ୍ସନ। 700 ଟଙ୍କା। ଏଟା ବି? 700 ଟଙ୍କା। ବିଶ୍ୱାସ ନାଇଁ ହେଲେ ଦେଖୁନ୍, ଏତ୍କି ଶସ୍ତାରେ ମିଲୁଛେ ଶାଢ଼ୀ, ମାତ୍ର 700 ଟଙ୍କା। ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ଆପଣମାନେ। ଏଟା ବି 270, 270। ଏଟା ବି? 270। ମୟୂରର ପ୍ରିଣ୍ଟ ଦେଖୁନ୍ ଟିକେ, ଖାଲି କ୍ୱାଲିଟି କେନ୍ତା ଡିଜିଟାଲ ପ୍ରିଣ୍ଟ ଅଛେ ଦେଖୁନ୍, ମାତ୍ର 270। ଦେଖୁନ୍, ଧଡ଼ି ବି କେତେ ବଢ଼ିଆ ଅଛେ ଦେଖୁନ୍, ଆର୍ ତାର ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍, ମାତ୍ର 270 ଟଙ୍କା। ଏଟାର ବି ଚାରଟା କଲର। ଚାରଟା କଲର ଆଭେଲେବଲ୍ ଅଛେ ଦେଖୁନ୍, ମାତ୍ର 270 ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେରକେ ପହଞ୍ଚିଲିନ ମେହେର ଶାଢ଼ୀ ସମ୍ବଲପୁର ଗୋଲବଜାରକେ। ଆଉ ତାଙ୍କନୁ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ଫ୍ୟାନ୍ସି ଶାଢ଼ୀ ବହୁତ ହି ଶସ୍ତା ଦାମରେ ମିଲି ଆସି। ଆଉ ଯେନ୍ କ୍ୱାଲିଟିର ଶାଢ଼ୀ ମିଲସି, ଆପଣମାନେ କାଇଁ ଖୋଜବେ ବେଲେ ବି ନା ପାନ୍। ସେଲିବ୍ରିଟି ଚଏସ୍, ମଡେଲ ପିନ୍ଧା ଶାଢ଼ୀ, ଯେନ୍ଟା ଆପଣମାନେ ଅନଲାଇନ୍ ଦେଖୁଛନ୍, ଟିଭି ସିରିଏଲ ଦେଖୁଛନ୍, ସେଲିବ୍ରିଟି ମାନେ ଯେନ୍ ଶାଢ଼ୀ ମାନେ ପିନ୍ଧୁଛନ୍, ହେଇ କଲେକ୍ସନ ମାନେ ଆପଣମାନେ ଗୁଟେ ମାତ୍ର ଦୁକାନ ସମ୍ବଲପୁରରେ, ଯେନ୍ଟା କି ମେହେର ଶାଢ଼ୀ ସମ୍ବଲପୁର ଗୋଲବଜାରରେ ତାଙ୍କନୁ ହିଁ ପାଇବେ। ଆଉ ଗଲା ଭିଡିଓ ଆପଣମାନେ ଦେଖି ବହୁତ ହି ପସନ୍ଦ କଲେ। ଆଉ ସେଇଟା ଯେନ୍ ଗଲା ଭିଡିଓରେ ବି କୁହାହେଲା, ଆଉ ବି ଯେନ୍ କଲେକ୍ସନ ଅଛେ, ଭେରାଇଟି ଅଛେ, ସେଟା ଆଗକେ ଦେଖମା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାଏ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ଶାଢ଼ୀ ଦେଖମା। ତ ଚାଲୁନ୍, ଭିଡିଓକେ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ଦୁକାନଟା କିଛି ଏନ୍ତା ପ୍ରକାର ଅଛେ, ସମ୍ବଲପୁର ଗୋଲବଜାରରେ ଥିବା। ଦେଖୁନ୍, ଆପଣମାନେ ଦୁକାନକେ ଆଇବେ ବେଲେ କିଛି ଏନ୍ତା ହିସାବରେ କଲେକ୍ସନ ଦେଖବାର୍ ଲାଗି ପାଇବେ। ଦେଖୁନ୍, ସବୁ ପୁରା ସଜା ହେଇଛେ, ଆଉ ସବୁ ଷ୍ଟକ୍ ମାନେ ନୂଆ ନୂଆ ଷ୍ଟକ୍ ମାନେ ଆସିଗଲାନ। ଦେଖୁନ୍, ନୁହେଁ ଖୁଲବାର ତେଲ ଇଆଡ଼େ ଦେଖୁନ୍, ଏଇଟା ନୁହେଁ ବାହାର କରାବାର ତେଲ। ଦେଖୁନ୍, ଆପଣମାନେ ଆଇବେ ବେଲେ ସବୁ ଷ୍ଟକ୍ ଦେଖିବାର ଲାଗି ପାଇବେ। ହେଲେ ଆଜିର କଲେକ୍ସନ ଯେନ୍ଟା ଦେଖମା, ଦେଖୁନ୍, ସଜେଇକି ରଖିଦେଇଛନ୍, ଆଉ ବି କଲେକ୍ସନ ଦେଖାବା। ତ ଯାଉଁ ତାଙ୍କନୁ ପାଇବା। ତ ଦାଦା, ଫେର୍ ସ୍ୱାଗତ। ନମସ୍କାର, ନୂଆଖାଇ ଜୁହାର ସମସ୍ତଙ୍କୁ ଆଜ୍ଞା। ଆଜି ଦେଖମା ସବୁ ମିକ୍ସ ରେଞ୍ଜ ସବୁ ଦେଖାମୁ, କମ୍ ଦାମରୁ ଧରିକିରି ବେଶୀ ଦାମ ତକ୍। ଇହାଦେ ପୁଜୁନ୍ତିଆ ଦଶହରାର କଲେକ୍ସନ। ଇହାଦେ ପୁଜୁନ୍ତିଆ ଦଶହରା, ଭେଜୁତିଆର କଲେକ୍ସନ ସବୁ ଷ୍ଟାର୍ଟ ହେଇଯିବା ଏଇନି ଆଡ଼କେ। ଆଉ ବହୁତ ହି ବଢ଼ିଆ ଶାଢ଼ୀ ମାନେ ମିଲିଯିବା। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା? ସବୁ ଶାଢ଼ୀ ମାନେ ମିକ୍ସ? ସବୁ ରେଞ୍ଜର ଦେଖମା। ସବୁ ରେଞ୍ଜର ଦେଖମା। କମ୍ ଦାମରୁ ଧରିକିରି ବେଶୀ ଦାମ ତକ୍। ଆଉ ଆପଣଙ୍କର ଦୁକାନର ଆଡ୍ରେସ ଫେର୍ କେନ ଅଛେ କହିଦଉନ୍। ଆମର ଦୁକାନର ନାଁ ହେଲା ଆଜ୍ଞା ମେହେର ଶାଢ଼ୀ, ଯେନ୍ଟା କି ଗୋଲବଜାର ଛକ, ବଦନା ଛକେ ଯିବା ରାସ୍ତା ଯେନ୍ ଭେଜିଟେବଲ ମାର୍କେଟ ଅଛେ, ହେ ଭିତରକେ ଏଣ୍ଟ୍ରି କଲେ ଭୁଜନି ଆଡ଼େ ପଡ଼ବା। ଭୁଜନି ରାଇଟ୍ ସାଇଡ୍ ପଡ଼ବା। ଆଉ ଯଦି ବି ଜାନବାର ଲାଗି ଅସୁବିଧା ହେବା, ଆମକୁ କଲ୍ କରିଦେବେ ବେଲେ ଆମେ ତାଙ୍କୁ ଯେନୁ ଥିବେ ଆମେ ତାଙ୍କୁ ଆଣି ପକାବୁ। ଆନି ପକାବେ ଆଉ ଆପଣଙ୍କୁ ଗାଇଡେନ୍ସ କରିଦେବେ କି କେନ୍ ବାଟୁ ଆସିଲେ ଆପଣଙ୍କୁ ପହଞ୍ଚି ପାରବେ ବୋଲି। ଆଉ ଧରିନିଅ ଅନଲାଇନ୍ ଯିଏ ଧରିନିଅ ପସନ୍ଦ, ଅନଲାଇନ୍ ପଠାବେ କି ନାଇଁ? ଆଡ୍ରେସ ପେମେଣ୍ଟ କରିଦେଲେ ଅନଲାଇନ୍ ପଠେଇଦେମୁ ବା ବସ୍ରେ ପଠେଇଦେମୁ। ବସ୍ରେ ହଉ କି ଯାହା ସୁବିଧା, ବସ୍ରେ ଯେ ବସ୍ରେ ପଠେଇଦେମୁ ଯଦି କହିବେ ବେଲେ, ନାଇଁ ବା ପୋଷ୍ଟରେ ଯାଏସି ଆଉ। ପୋଷ୍ଟରେ ବି ଯାଏସି। ଆପଣଙ୍କର ସୁବିଧା ଯଦି ଆପଣ ଦେଖୁନ୍, ଅନଲାଇନ୍ ଯେନ୍ଟା ବି ମଗାବେ, ଯେନ୍ଟା ବି ପସନ୍ଦ ଲାଗୁଛେ, ଆପଣମାନେ ଅନଲାଇନ୍ ମଗେଇ ପାରବେ। ତ ଏଟା ଥିଲା ପ୍ରୋସେସ। ତ ଆଜିର ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଏକ୍ସକ୍ଲୁସିଭ କଲେକ୍ସନ। ତ ପହଲା କେନ୍ କଲେକ୍ସନ ଦେଖମା? କମ୍ ଦାମରୁ। ତ ଯାଉଁ ଷ୍ଟାର୍ଟ କର୍ମା। ଆପଣ ଦେଖୁଛନ୍ ସମ୍ବଲପୁର ଗୋଲ ବଜାରରୁ ଏକ୍ସକ୍ଲୁସିଭ ଫ୍ୟାନ୍ସି ଶାଢ଼ୀ। ଦେଖୁନ୍। ଫେଷ୍ଟିଭ ସିଜନ ଆସିଗଲା। ଆଉ ବହୁତ ଲୋକ କମେଣ୍ଟରେ କହୁଥିଲେ, ଦେଖୁନ୍ ଭଲସେ ଟିକେ ନା ଦେଖାବାର ବୋଲି। ଦେଖୁନ୍, ଆପଣ ଆଜିକା ଭଲସେ ପୁରା ଡିଟେଲିଂ ଦେଖାମୁ। ଧଡ଼ି ବି ଦେଖୁନ୍, ଆଡ଼େ ଦେଖୁନ୍, କେନ୍ତା ଫ୍ଲାୱାର ପ୍ରିଣ୍ଟ ଅଛେ, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଟା ହେଲା ତାର ବ୍ଲାଉଜ ପିସ୍, ୱାର୍କ ହେବା ନାଇଁ? Work, work. Work. Self print ଉପରେ ଆସବା। ଏଟାର ପ୍ରାଇସ୍ କାଣା ରହୁଛେ? 270 ଟଙ୍କା। ମାତ୍ର? ମାତ୍ର। ଏତାର ବି କଲର ଚାର୍ଟ ଅଛେ। ଦେଖୁନ୍, ମୁଇଁ ତ 400 500 ହେଇଥିବା ବୋଲି। ଦେଖୁନ୍, 270 ଟଙ୍କାରେ ଦେଖୁନ୍, ଆପଣ ଦିଆ ଥୁଆ କରୁନ୍ କି ଆପଣ ମାନେ ଡେଲି ୟୁଜ୍ କରୁନ୍, ଦେଖୁନ୍ କେତେ ବଢ଼ିଆ ଶାଢ଼ୀ, କପଡ଼ା ବି ବହୁତ ହି ବଢ଼ିଆ ଲାଗୁଛେ। ସ୍ମୁଥ କପଡ଼ା ପାଇବେ। ବହୁତ ସ୍ମୁଥ କପଡ଼ା ଅଛି କି କହି ନା ଆପଣ 270। ବଡିକେ ସଫ୍ଟ ଲାଗବା ପିନ୍ଧବାର ଲାଗି। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ଦେଖୁନ୍ କେତେ ଶସ୍ତା ଦାମ, ମାତ୍ର 270। ତାରପରେ ଦେଖମା। ଏଟା ବି ଗୁଟେ ଦେଖୁନ୍, ଏଟା ବି 270, 270। ଏଟା ବି? 270। ମୟୂରର ପ୍ରିଣ୍ଟ ଦେଖୁନ୍ ଟିକେ, ଖାଲି କ୍ୱାଲିଟି କେନ୍ତା ଡିଜିଟାଲ ପ୍ରିଣ୍ଟ ଅଛେ ଦେଖୁନ୍, ମାତ୍ର 270ରେ। ଦେଖୁନ୍, ଧଡ଼ି ବି କେତେ ବଢ଼ିଆ ଅଛେ ଦେଖୁନ୍, ଆଡ଼େ ତାର ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍, ମାତ୍ର 270 ଟଙ୍କା। ଏଟାର ବି ଚାରଟା କଲର। ଚାରଟା କଲର ଆଭେଲେବଲ୍ ଅଛେ ଦେଖୁନ୍, ମାତ୍ର 270। ଦେଖୁନ୍, ଚାରଟା କଲର ଆଭେଲେବଲ୍ ଅଛେ। ଯେନ୍ ମାନେ ବି ପସନ୍ଦ ଲାଗୁଛେ ଦେଖୁନ୍, ଆପଣମାନେ ଏଟା ଦୁକାନକେ ଆସିକି ନେଇ ପାରବେ କି ଆପଣମାନେ ମଗେଇ ପାରବେ। ଦେଖୁନ୍, ଆପଣଙ୍କର ସୁବିଧା ଅନୁସାରେ ଆପଣମାନେ ଏଟା ନଉନ୍। ଆପଣମାନେ ଦେଖୁଛନ୍ ସମ୍ବଲପୁର ଗୋଲ ବଜାରରୁ ଏକ୍ସକ୍ଲୁସିଭ ଫ୍ୟାନ୍ସି ଶାଢ଼ୀ। ଆପଣମାନେ ଏଇ କଲେକ୍ସନ ମାନେ କାହିଁ ଖୁଜଲେ ବି, ଆପଣମାନେ ଅନଲାଇନ୍ ଖୁଜୁନ୍, ଅଫଲାଇନ୍ ଖୁଜୁନ୍, କାହିଁ ନା ପାନ୍। ଆର୍ ତାଙ୍କର ଦୁକାନର ଗୁଟେ ରେକର୍ଡ ଅଛେ ଆଜ୍ ତକ। କେନ୍ସି ଶାଢ଼ୀ ରେକର୍ଡ ରିପିଟ୍ ନୁହେଁ ଦେଖାବାର ତାହେଲେ। ହେଟା, କେନ୍ସି ଶାଢ଼ୀ ରିପିଟ୍ ନାଇଁ। ଭିଡିଓ ବନାଲା ଦିନ ଦେଖୁନ୍, ଏଟା ଦେଖୁନ୍, ଆଞ୍ଚଲଟା ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ଆର୍ ଧଡ଼ିଟା ଟିକେ ଦେଖୁନ୍, ଆଉ କଲର ଟିକେ ଦେଖୁନ୍, କେତେ ବଢ଼ିଆ। ଦେଖୁନ୍, ଡିଜିଟାଲ ପ୍ରିଣ୍ଟ ଉପରେ ଏଟା ବି ଅଛେ, ବହୁତ ହି ସୁନ୍ଦର ଲାଗୁଛେ। ଏଟା ବି 270। ଇଟା ବି? ଇଟା ବି 270। ଯେନ୍ ହିସାବର କାମ ହେଇଛେ, ଇଟା ତ ମୁଇଁ 400-500 ହେଇଦେବା ବୋଲି ଦେଖୁନ୍। ମାତ୍ର 270 ଟଙ୍କାରେ ଯଦି ଏନ୍ତା ଶାଢ଼ୀ ମିଲବା ବେଲେ ଭାବୁନ୍, ହୋଲସେଲ୍ ନୁ ବି ଶସ୍ତା ପଡ଼ଲା, ଜଣେ ନେଇକରି ବିକବା ବେଲେ ବି ଚଲବା। ବହୁତ ହି ଶସ୍ତା ପଡୁଛେ ଦେଖୁନ୍, ମାତ୍ର 270 ଟଙ୍କାରେ ଆପଣ ନେଇପାରବେ। ତାରପରେ ଦେଖମା, ଏଟା ବି ମଜୁର ପ୍ରିଣ୍ଟରେ ଅଛେ, ଧଡ଼ିରେ ବି ଉପରେ ଅଛେ, ଉପରେ ବି ଅଛେ। ଦେଖୁନ୍, ଏଟା ହେଲା ଦେଖୁନ୍ ଆଞ୍ଚଲ ସାଇଡଟା, ଆପଣମାନେ ନେଇପାରବେ। ଦେଖୁନ୍, ଦୁକାନକେ ହେବା, ଆପଣ ଯଦି ଦୁକାନକେ ଅଛନ୍, ପାଖର ଆଖର ଏରିଆରେ ଅଛନ୍ ବେଲେ ଆସୁନ୍। ଦୁକାନକେ ଆସିକି ନେଇପାରବେ। ନେଇପାରବେ, ପ୍ଲସ୍ ଆଉ ବି ଭେରାଇଟି ଦେଖିପାରବେ। ଆଉ ବି ଭେରାଇଟି ଦେଖିପାରବେ। ଏଟା 300 ଟଙ୍କା। 300 ଟଙ୍କା ଦେଖୁନ୍। ଦେଖୁନ୍ କଲର ଚାର୍ଟ ତାର। ପୁରା ପ୍ରିମିୟମ ଶାଢ଼ୀ ମାନେ ଭାଇ ଲାଗୁଛେ, ଲେକିନ୍ ଦେଖୁନ୍ ପ୍ରାଇସ୍ କେତେ ଶସ୍ତା ପଡୁଛେ, କେତେ ଚିପ୍ ପଡୁଛେ, ମାତ୍ର 300 ଟଙ୍କା। ଦେଖୁନ୍ କେତେଟା ଭେରାଇଟି, କେତେଟା କଲର ଆଭେଲେବଲ୍ ଅଛେ। ଦେଖୁନ୍, ଏ 300 ରେଞ୍ଜରେ ଦେଖୁନ୍, ଆଗକେ ଆଗକେ ଆଉ ବି ବଢ଼ିଆ ରେଞ୍ଜ ଦେଖମା, ଆପଣ ଖାଲି ୱେଟ୍ କରିଥାଉନ୍। ତାରପରେ ଦେଖମା, ଏଟା ଗୁଟେ ଅଛେ ରାମା ଗ୍ରୀନ୍ କଲରରେ ଅଛେ, ଆମେ ଯେନ୍ଟା ସମ୍ବଲପୁରୀ ଦେଖୁଛେଁ। ବହୁତ ହି ସୁନ୍ଦର ଲାଗଲା। ଏଟାରେ ବ୍ଲାଉଜ ପିସ୍ ବଢ଼ିଆ ସୁନ୍ଦର ଦେଇଛେ। ରନିଂ ଉପରେ ଦେଇଛେ। ଏଟା ବି 300 ଟଙ୍କା। ଏଟା ବି ଦେଖୁନ୍ ମାତ୍ର 300 ଟଙ୍କାରେ ଆପଣମାନେ ପାଇଯିବେ। ଏ ତାର କଲର ଚାର୍ଟ ଦେଖୁନ୍। 300 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କଲର ଚାର୍ଟରେ ଆଭେଲେବଲ୍ ଅଛେ। ଯେନ୍ଟା ଦେଖିଲେ ଆପଣମାନେ ଛଅଟା କଲର ଅଛି। ଛଅଟା କଲର ଆଭେଲେବଲ୍ ଅଛି ଦେଖୁନ୍, ମାତ୍ର 300 ଟଙ୍କା। ଦେଖୁନ୍ କେତେ ସୁନ୍ଦର ସୁନ୍ଦର ଶାଢ଼ୀ। ଦେଖୁନ୍, ଆପଣମାନେ ଖୋଜୁଥିବେ ଏନ୍ତା ଏତ୍କି କମ୍ ରେଞ୍ଜରେ ଏତ୍କି ବଢ଼ିଆ ଶାଢ଼ୀ କାହିଁ ନା ପାନ୍। ହେଲେ ସମ୍ବଲପୁର ଗୋଲବଜାର ମେହେର ଶାଢ଼ୀରେ ଏଟା ମାନେ ଆପଣମାନେ ଦେଖବାର୍ କେ ପାଇବେ। ତାରପରେ ଦେଖୁନ୍, ଧଡ଼ି ଦେଖୁନ୍, କେତେ ବଢ଼ିଆ ଅଛି ଦେଖୁନ୍, କେତେ ସାଇନିଂ ହଉଛେ ଦେଖୁନ୍। ସାଉଥର ବର୍ଡର ବାଗି ଦିଶୁଛେ। ସାଉଥ ବର୍ଡର ବାଗି ଦିଶୁଛେ ଦେଖୁନ୍। ଏଟା ହେଲା ଫ୍ଲାୱାର ମାନେ, ଏଟା ହେଲା ତାର ବ୍ଲାଉଜ ପିସ୍ ୱାର୍କ ଅଛି ଦେଖୁନ୍। ଏଟା ବି 300 ଟଙ୍କା। ଏଟା ବି ଦେଖୁନ୍ ମାତ୍ର 300 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ଏ ତାର ଚାରଟା କଲର ଆଭେଲେବଲ୍ ଅଛି। ଚାରଟା କଲରରେ ଦେଖୁନ୍ ଆଭେଲେବଲ୍ ଅଛି। ଦେଖୁନ୍, ଆପଣମାନେ ପାଇଯିବେ ମାତ୍ର 300 ଟଙ୍କାରେ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍। ଏ କଲର ଭଲ୍ ଡିମାଣ୍ଡ ଅଛି। ପର୍ପଲ କଲର ଅଛି, ଡିପ୍ ପର୍ପଲ ପୁରା। ଡିପ୍ ପର୍ପଲରେ ଅଛି। ଆର୍ କେନ୍ତା ପ୍ରିଣ୍ଟ ହେଇକରି କେନ୍ତା କାମ ହେଇଛେ ଦେଖୁନ୍। କପଡ଼ା ସଫ୍ଟ ଆସବା। ବଢ଼ିଆ ସୁନ୍ଦର ୱାର୍କ ଅଛି। ଏଟାର ପ୍ରାଇସଟା କାଣା ଆସବା? 350 ଟଙ୍କା। ମାତ୍ର 350 ଟଙ୍କା। ଦେଖୁନ୍ କେତେ ବଢ଼ିଆ କଲର ଦେଖୁନ୍, ପୁରା ଡିପ୍ କଲର ମାନେ ଅଛି ସବୁ। ଦେଖୁନ୍, ତିନିଟା କଲର ଆଭେଲେବଲ୍ ଅଛି। ଦେଖୁନ୍, ଯେନ୍ ଶାଢ଼ୀ ଦେଖବେ ସେଟା ହିଁ ପସନ୍ଦ ଲାଗିବା। ଦେଖୁନ୍, ଗଲା ଥର ଭିଡ଼ିଓରେ ଦାଦା କହିଥିଲେ ଏକ୍ସକ୍ଲୁସିଭ କଲେକ୍ସନ ଆସବା ଆଗକେ ଆଗକେ, ଆପଣ ଦେଖୁଥାଉନ୍ ବୋଲି, ଆଉ ପୁରା ଲେଭେଲ ପୁରା ମ୍ୟାଚ୍ ହଉଛେ। ବଜେଟରେ ହେଲେ ବି ଦେଖୁନ୍ ଶାଢ଼ୀ କେନ୍ କ୍ୱାଲିଟିର ଦେଖବାର୍ ମିଲଲାନ। ତାରପରେ ଦେଖମା। Yellow and coffee combination. ଆଉ ତାରପରେ ଫେର୍ ଷ୍ଟୋନ୍ ଗୁଟେ ଗୁଟେ ଲାଗିଛେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ହେଲା ତାର ଧଡ଼ି ଦେଖୁନ୍, ଷ୍ଟାର ଟାଇପର ଡିଜାଇନ ଅଛେ। ଏଟା ହେଲା ବ୍ଲାଉଜ ପିସ୍ ୱାର୍କ। ଏତାର ବି କଲର ଚାରଟା ଅଛେ। ପିଙ୍କ ଆସବା, ଗ୍ରେ ଆଉ ମଠା କଲର। ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଏଟାର ପ୍ରାଇସ୍ କାଣା କହିଲେ କି? ଏତାର ପ୍ରାଇସ୍ 350 ଟଙ୍କା। 350 ଟଙ୍କା, ମାତ୍ର 350 ଟଙ୍କା। ତାରପରେ ଦେଖମା। ବହୁତ ହି ସୁନ୍ଦର ପ୍ରିଣ୍ଟ ଦେଖୁନ୍। ପ୍ରିଣ୍ଟ ଉପରେ ଅଛେ। ବର୍ଡର, ଷ୍ଟୋନ୍ ବର୍ଡର ଅଛେ। ଡେଲି ୟୁଜ୍ ଲାଗି ବଢ଼ିଆ ସୁନ୍ଦର ଲାଗବା। ଫ୍ଲାୱାର ପ୍ରିଣ୍ଟ ବଢ଼ିଆ ଅଛେ। ଆର୍ ତାର ପ୍ୟାକିଂ ବି ବହୁତ ବଢ଼ିଆ ଅଛେ। ଏଟା ହେଲା ତାର ବ୍ଲାଉଜ ପିସ୍‌ଟା ଦେଖୁନ୍। ଏଟା ବି ଆମକୁ 350 ଟଙ୍କା ପଡୁଛେ, ଦେଖୁନ୍। ମାତ୍ର 350 ଟଙ୍କା ପଡ଼ବା ଦେଖୁନ୍। ପିଙ୍କ ଆସବା। ଗୋଲ୍ଡେନ ଆସବା, ପର୍ପଲ ଆସବା। ଯେନ୍ତା କ୍ୟାଟଲଗରେ ଯେ ଫଟୋ ହେନ୍ତା ଆସବା। ହଁ, ପୁରା ଯେନ୍ତା। ଏଟା ଗୁଟେ କଲର। ଦେଖୁନ୍, ମାତ୍ର ମଠା କଲର ଆସବା। ଏତ୍କି ଶସ୍ତାରେ ଦେଖୁନ୍, ଆପଣମାନେ ଏନ୍ତା ଏନ୍ତା ଶାଢ଼ୀ ଦେଖୁନ୍ ପାଇଯିବେ। ଇତାର ରେଟ୍ ମାନେ ଆପଣମାନେ ଭଲସେ ଧ୍ୟାନ ସେ ଶୁନୁଥାଉନ୍, ଆପଣମାନେ ଜାନିପାରବେ। ସବୁ ପ୍ରାଇସ୍, ସବୁ ଶାଢ଼ୀର ପ୍ରାଇସ୍ ଆମେ ଅଲଗା ଅଲଗା ମେନସନ କରି ଧ୍ୟାନରେ ଖାଲି ଟିକେ ଦେଖୁଥିବେ। ସବୁ ସମାନ କଲର? ସେମ୍ ହେ ପୁରା। ବାପରେ, ବହୁତ କଲର ଆସିଛି। ବେଲେ ତାର ସାତଟା କି ଆଠଟା କଲର ହେବା। ହଁ, ଏଟା ଗୋଟେ କଲର। କଲର ଆସିଛି। ଏଟା ଗୋଟେ କଲର ଦେଖୁନ୍। ଆଉ ଦୁଇଟା କଲର ଅପସନ୍ ବି ଆଭେଲେବଲ୍ ଅଛି। ଦେଖୁନ୍, କେତେ ସାରା କଲର ଅପସନ୍ ଦେଖୁନ୍, ଗୋଟେ ଡିଜାଇନର ଆପଣମାନେ ନେଇପାରବେ। ଯାହାକେ ବି ଯେନ୍ କଲର ପସନ୍ଦ ଲାଗୁଛି, ସ୍କ୍ରିନଶଟ କରି ପଠଉନ୍। କେନ୍ କଲେକ୍ସନ ଦେଖମା? ସେ କମ୍ ଦାମରେ ଦେଖଉଛୁ, ଦାମ ଟିକେ ଟିକେ ଇଏ ହେଇକିରି, ଆ ଦେଖ। ବଜେଟରେ ପୁରା ଦେଖା ହଉଛି। ଫିର୍ ବି ଦେଖୁନ୍, କେନ୍ତା ବଢ଼ିଆ ଦେଖୁନ୍, ସେ ରୋଜ ଉପରେ ଦେଖୁନ୍, ଗୋଟେ ଗୋଲ୍ଡେନ ଟାଇପର ଗୋଟେ କାମ କରାହେଇଛି। ପ୍ରିଣ୍ଟ ଅଛି। ପ୍ରିଣ୍ଟ ଅଛି। ଆଉ କେନ୍ତା ଦିଶୁଛି ଦେଖୁନ୍। ଡବଲ ବର୍ଡର ଅଛି, ଗୋଟେ ପ୍ରିଣ୍ଟ ବର୍ଡର ଗୁଟେ ଏଟା। ଏଟା ହେଲା ବ୍ଲାଉଜ ପିସ୍‌ଟା। କେତେ ସୁନ୍ଦର ହେଇଛେ ଦେଖୁନ୍, ଆପଣମାନେ ନେଇ ପାରବେ। କଲର ଚାର୍ଟ ମାନେ ଦେଖୁନ୍। କଲର ଚାର୍ଟ ବି ଆଭେଲେବଲ ଅଛେ। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ, ପିନ୍ଧଲା ପରେ କିଛି କଲର ଅଛି। ଚାରଟା କଲର ଆଭେଲେବଲ ଅଛେ। ଆପଣ ନେଇ ପାରବେ। ବହୁତ ସୁନ୍ଦର ଲାଗଲା କଲେକ୍ସନଟା। ମିଷ୍ଟେକ୍ ହେଇଗଲା। ଏଟା ଗୁଟେ କଲର ଆସବା। ଏଟା ଗୁଟେ କଲର ଆସବା। ଏଟା ଗୁଟେ କଲର ଆସବା। ଏଥିରେ କଲର ଅପସନଟା ଏଇଟା। ହଁ, ଦେଖୁନ୍। ଆଠଟା କଲର ଅଛି। ଆଠଟା କଲର ଦେଖୁନ୍, ଗୁଟେ ଶାଢ଼ୀର ଆଠଟା କଲର। ତାର ପ୍ରାଇସ୍? 400 ଟଙ୍କା। 400 ଟଙ୍କା ମାତ୍ର। ଦେଖୁନ୍, 400 ଟଙ୍କା ଦେଖୁନ୍, ପ୍ରିମିୟମ କ୍ୱାଲିଟି ଦେଖୁନ୍, ସେଲିବ୍ରିଟି ମଡେଲ ପିନ୍ଧା ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ ମାତ୍ର 400 ଟଙ୍କାରେ ଦେଖୁନ୍। ତାରପରେ ଦେଖମା। ଏଟା ଗୋଟେ। ବହୁତ ହି ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଦେଖୁନ୍, ଆପଣମାନେ ନେଇ ପାରବେ ଖାସ୍ ସମ୍ବଲପୁର ଗୋଲବଜାର ମେହେର ଶାଢ଼ୀରୁ। ଏଟା ଦେଖୁନ୍, ବଡିରେ ଦେଖୁନ୍, ଏଟା ଦେଖୁନ୍ ଆଁଚଲ ସାଇଡ୍, ଧଡ଼ିରେ ବି ଦେଖୁନ୍ କିଛି ଏନ୍ତା ହିସାବରେ କାମ ହେଇଛେ। ଏଟା ହେଲା ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ବହୁତ ହି ବଢ଼ିଆ ସାଇନିଂ ହଉଛେ। ଏଟା ହେଲା ଦେଖୁନ୍, ଆପଣମାନେ ନେଇ ପାରବେ। ଏତାର ବି ଛଅଟା ସାତଟା କଲର ଅପସନ୍ ଅଛି। ଦେଖୁନ୍। ଛଅଟା ସାତଟା କଲର ଅପସନ୍ ଆଭେଲେବଲ ଅଛି, ଦେଖୁନ୍, ଆପଣମାନେ ନେଇ ପାରବେ। ସାତଟା କଲର ଅପସନ୍ ଅଛି। ସାତଟା କଲର ଅପସନ୍ ଦେଖୁନ୍, ଆପଣମାନେ ଯେନ୍ଟା ଯାହାକେ କଲର ପସନ୍ଦ ଲାଗୁଛେ, ଆପଣମାନେ ନେଇ ପାରବେ। ତାରପରେ ଦେଖମା। ଏଟା ଗୋଟେ ଦେଖ। ଏଟା ବି ବହୁତ ହି ସୁନ୍ଦର ପତର ଡିଜାଇନ ଅଛି, ତାର ଉପରେ ପତର ଡିଜାଇନ ଅଛି। ଷ୍ଟୋନର ୱାର୍କ ହେଇଛେ। ଏଟା ଧଡ଼ିଟା ଦେଖୁନ୍ କିଛି ଏନ୍ତା ପ୍ରକାରର ଅଛି। ବ୍ଲାଉଜ ପିସ୍ ବି ବଢ଼ିଆ ଦେଇଛେ। ବ୍ଲାଉଜ ପିସ୍ ବି ଏନ୍ତା ପତର ପୁରା ମ୍ୟାଚ୍। ଏଟା ଚାରଟା କଲର ଅଛି। ଏଟା 350 ଟଙ୍କା। ଏ ଦେଖୁନ୍, ମାତ୍ର 350 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ବହୁତ ସୁନ୍ଦର କଲେକ୍ସନ। ଫ୍ୟାନ୍ସି କଲେକ୍ସନ ଦେଖ। ଫ୍ୟାନ୍ସି କଲେକ୍ସନ ଦେଖ ମାନେ। ସେଟା ବି ମିଡିଲ ରେଞ୍ଜରେ ଦେଖ। ମିଡ ରେଞ୍ଜରେ ପୁରା। ବହୁତ କମ ଦାମରେ। ଯେନ୍ଟା କି ଲୋକ୍ ମାନେ ଦେଖିଲେ କି ପ୍ରିଣ୍ଟେଡ ଶାଢ଼ୀର ଦାମ ହିସାବରେ ଏଟା ବି ପାଇବ। ଫ୍ୟାନ୍ସି ଶାଢ଼ୀ। ହଁ, ଦେଖୁନ୍ ଶାଢ଼ୀ। ଏତାର କଲର କେନ୍ସିଟା ନା ଆସେ, ଗୁଟେ ଗୁଟେ ପିସ୍ ଆସେ। ଗୁଟେ ସିଙ୍ଗଲ ସିଙ୍ଗଲ ପିସ୍ ଆଉ ୟୁନିକ୍ ପିସ୍। କେନ୍ତା କାମ ହେଇଛେ ଦେଖୁନ୍ ଏଟା। ବ୍ଲାଉଜ ଦେଖୁନ୍ ଫେର୍ କେତେ ହେଭି ଅଛି। ପୁରା ଡିଜାଇନର ବ୍ଲାଉଜ ପିସ୍ ଦେଇଛେ ଦେଖୁନ୍, ପୁରା ହେଭି ୱାର୍କ। ଆଉ ବଡି ଦେଖୁନ୍ କିଛି ଏନ୍ତା ପ୍ରକାର ଫ୍ୟାନ୍ସି ଶାଢ଼ୀ ଦେଖୁନ୍ ଏଟା। ଏଟା 630 ଟଙ୍କା। ମାତ୍ର? 630। କହିଲି ପରେ ପ୍ରିଣ୍ଟ ଶାଢ଼ୀର ଦାମରେ ଫ୍ୟାନ୍ସି ଶାଢ଼ୀ ପାଇବେ ବୋଲିକିରି। ଦେଖୁନ୍, 630 ଟଙ୍କାରେ ଦେଖୁନ୍ ଆପଣମାନେ କେନ୍ ହିସାବରେ କଲେକ୍ସନ ପାଇଯାଉଛନ୍। ଏଟା କିଛି ନାହେଲେ ବି ମୁଇଁ ଦାଦା ଯେନ୍ଟା ହିସାବେ ଦେଖାଲେ 1100 1200 ହେଇଥିବା କେଁ ବୋଲି ଭାବୁଥିଲି, ଲେକିନ୍ ମାତ୍ର 630, ପୁରା ଶସ୍ତା ଅଛି। ତାରପରେ ଦେଖମା, ଏଟା ତ ନଜର ପଡ଼ିଗଲେ କି ପସନ୍ଦ କରିଦେବେ ଆଉ ବୁକ୍ କରିଦେବେ। ଦେଖୁନ୍। ହେତ୍କି ସୁନ୍ଦର ଦେଇଛେ ଦେଖୁନ୍। କପଡ଼ା ବି ନୂଆ ଟାଇପର। ନୂଆ ଟାଇପର କପଡ଼ା ଅଛି, ପାଟ ସିଲ୍କ ବାଇ ଲାଗୁଛି। ଆଉ ଏଟା ଦେଖୁନ୍, ଯେନ୍ ପତର କାମ ହେଇଛେ ଦେଖୁନ୍, ତାର ଉପରେ ଦେଖୁନ୍ ଚୁମକିର କେନ୍ତା କାମ ହେଇଛେ ଦେଖୁନ୍। ଆଉ କପଡ଼ା ପୁରା ନୂଆ ଦାଦା। ନୂଆ ଟାଇପର। ପୁରା ଅଲଗା ହିଁ ଲାଗୁଛେ, ଫିଲ୍ ଗୁଟେ ଦୁସରା ମେଟେରିଆଲ ହିସାବେ ଲାଗୁଛେ। ନୂଆ ଟାଇପର କପଡ଼ା ବାହାରିଛେ, ତାର ନାଁ ବି ଆମେ ନୁହେଁ ଜାନୁ। ଆପଣମାନେ ଦେଖୁନ୍, ଯେନ୍ଟା ତାର ମାର୍କେଟରେ ବି ଆଭେଲେବଲ ଦେଖୁନ୍, ସେ କଲେକ୍ସନ ନେଇ ପାରବେ। ତାର ପ୍ରାଇସ୍? 720 ଟଙ୍କା। ମାତ୍ର? 720 ଟଙ୍କା। ଇ ଲେଭେଲର ଶାଢ଼ୀ ବି ଦେଖୁନ୍, 720ରେ ଯଦି ମିଲବା ବୋଲେ ଭାବୁନ୍, ଆଉ କାଣା ଖୁଜବେ ଯେ? ଅନଲାଇନ, ଅଫଲାଇନ କାହିଁ ଖୁଜି ଆସୁନି, ଶସ୍ତାରେ ଇ କ୍ୱାଲିଟି ଶାଢ଼ୀ ଆପଣମାନେ ନା ପାନ୍। ଯେନ୍ଟା ତାର ମାନେ ଟ୍ରେଣ୍ଡିଂରେ ଚାଲବା ଦେଖୁନ୍, ସେ କଲେକ୍ସନ ମାନେ ଆଗରୁ ଆସିଗଲାନ। ଡେଲି ୟୁଜ୍ ଗୁଟେ ପ୍ରିଣ୍ଟ ଶାଢ଼ୀର ଦାମ ହିସାବରେ ଆମେ ଆପଣଙ୍କୁ ଫ୍ୟାନ୍ସି ଶାଢ଼ୀ ଫ୍ୟାନ୍ସି ଶାଢ଼ୀ ଦଉଛୁଁ। ସେଥିଲାଗି କୁହା ହଉଛି ଦେଖୁନ୍। କେତେ ବଢ଼ିଆ ଷ୍ଟୋନ କାମରେ ଅଛି। ତାର ବ୍ଲାଉଜ, ଇତାର ବି ବ୍ଲାଉଜ ୱାର୍କ ପାଇବ। ଏତ୍କି ଶସ୍ତା ଖାଲି ଦେଇ ପାରସନ୍ ଗୁଟେ ମାତ୍ର କାରଣ ବେଲେ ସେମାନେ ଫ୍ୟାକ୍ଟ୍ରି ସାଙ୍ଗେ ଡାଇରେକ୍ଟ ଡାଇରେକ୍ଟ ଡିଲ୍ କରସନ୍। ଡାଇରେକ୍ଟ ଡିଲ୍ କରସନ୍। ତାର ଦାମ 800 ଟଙ୍କା। 800 ଟଙ୍କା। Blouse piece work. Blouse piece work ଦେଖୁନ୍, କେନ୍ତା କାମ ହେଇଛେ, ମାତ୍ର 800 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ ମେହେର ଶାଢ଼ୀ ସମ୍ବଲପୁର ଗୋଲବଜାରରୁ। ଏଇଟା ତ ଦାଦା ପାର୍ଟି ୱେୟାର କଲେକ୍ସନ ଏଇଟା। Party wear collection. ସେ ଆମର ସେ ଲାଚା ଲେହେଙ୍ଗା ଟାଇପର କଲେକ୍ସନ ବାଇ ଦେଇଛେ ଦେଖୁନ୍, କେନ୍ତା ଦିଶୁଛି ଦେଖୁନ୍, କଲରଟା ଦେଖୁନ୍, ଆଉ କାମ ଦେଖୁନ୍, ଫ୍ୟାନ୍ସି ଶାଢ଼ୀର ଦେଖୁନ୍। କେତେ ବଢ଼ିଆ ବର୍ଡର କାମରେ ଅଛେ ଦେଖୁନ୍। ପୁରା ବର୍ଡର ବହୁତ ହି ବାରିକିରେ କାମ ହେଇଛେ ଦେଖୁନ୍, ବଡିରେ ବି କାମ ଦେଖୁନ୍, ତାର ମେଟେରିଆଲ ବି ଅଲଗା ଲାଗୁଛେ। ପୁରା ସବୁ କପଡ଼ା ନୂଆ ନୂଆ, ଯେତିକିଟା ଦେଖୁଛନ୍ ସବୁ କପଡ଼ା ଗୁଟେ କପଡ଼ାରେ ନାଇଁ ଆସେ। ଆପଣ ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ ତାଙ୍କର ଦୁକାନେ ହିଁ ପାଇପାରବେ। ଏଟା ବ୍ଲାଉଜ ପିସ୍ ୱାର୍କ, ଏଟାର ପ୍ରାଇସ୍? 800 ଟଙ୍କା। ମାତ୍ର? 800 ଟଙ୍କା। ଯିଏ ଦେଖିଲେ 1200, 1400, 1500 ରେଞ୍ଜ। 1500, 2000 ଦେଲେ ବି ନା ପାନ୍ ଏଟା ଏଇ କଲେକ୍ସନ, ଲେକିନ୍ 800 ଟଙ୍କାରେ ବେଲେ ପୁରା ଶସ୍ତାରୁ ବି ଶସ୍ତା। ଦେଖୁନ୍, ଇ କଲେକ୍ସନ ମାନେ ପଚରଉଥିବେ କି ନାଇଁ ବୋଲି। ଆଉ କାହିଁ ମିଲେ ବି ନାଇଁ। ଦେଖୁନ୍, ଖୋଜବେ ବେଲେ ଆପଣମାନେ ଡାଇରେକ୍ଟ ତାଙ୍କର ଦୁକାନକେ ଆସୁନ୍, ନେଇକରି ଯାଉନ୍, କି ନା ତ ଆପଣମାନେ ଅନଲାଇନ ବି ମଗେଇ ପାରବେ। ଅନଲାଇନ ବି ଘର ଯାକ ପହଞ୍ଚିଯିବା 4ରୁ 5 ଦିନ ଭିତରେ। ନା ତ ଯଦି ସମ୍ବଲପୁର ବସ୍ ଚଲୁଛି ବେଲେ ବସ୍ରେ ବି ପଠେଇ ପାରବେ। ଏଇଟା ବି ଦେଖୁନ୍ କେତେ ବଢ଼ିଆ ଡିଜାଇନ ଅଛି। ଏଇଟା ବି ଦେଖୁନ୍ ଫ୍ୟାନ୍ସି ଶାଢ଼ୀ, ବର୍ଡରଟା ବି ଦେଖୁନ୍ କିଛି ଏନ୍ତା ପ୍ରକାର ଅଛି, ପୁରା ସେ ପୁରା ହେଭି କାମ ଅଛି। ପୁରା ହେଭି କାମ, ପୁରା ସିଲଭର ବାଇ ଦିଶୁଛେ ଏଇଟା। ବ୍ଲାଉଜ ବି ୱାର୍କ ଅଛି। ବ୍ଲାଉଜ ବି ୱାର୍କ ଆସବା, ଦେଖୁନ୍ ଆପଣମାନେ ପାଇଯିବେ। 800 ଟଙ୍କା। ଏଇଟା ବି? ଏଇଟା ବି 800 ଟଙ୍କା। ବହୁତ ହି ଶସ୍ତା ଅଛି, ଦେଖୁନ୍, ମାତ୍ର 800 ଟଙ୍କା। ଆ ଦେଖୁନ୍ ଶାଢ଼ୀ। ତାରପରେ ଦେଖୁନ୍ ଶାଢ଼ୀଟା। ସାଇନିଂ କେତେ ଆସୁଛେ ଦେଖୁନ୍। ବହୁତ ହି ସାଇନିଂ। ଏ କପଡ଼ା ବି ଗୁଟେ ଅଲଗା ଲାଗୁଥିବା, ଛୁଇଁ ଦେଖୁନ୍। ସବୁ କପଡ଼ା ଅଲଗା ହେ। ଅଲଗା ଅଲଗା, ଏକ ସେ ଏକ ମେଟେରିଆଲ ଆଜକା। ଏଟା ବହୁତ ହି ସିଲ୍କ ପୁରା ଦେଖୁନ୍। ଏଟା ରିଙ୍କଲ ବିଲକୁଲ ନାଇଁ ପଡ଼େ, ଦେଖୁନ୍। ନାଇଁ, ନାଇଁ, ବିଲକୁଲ ନାଇଁ, ସ୍ମୁଥ କପଡ଼ା ହେ। ଢିଣା ମୁଡ଼ା କରିକି ଥୁଇଲେ ବି ଏଟା ରିଙ୍କଲ ବିଲକୁଲ ନା ଆସେ, ଦେଖୁନ୍ ଏନ୍ତା କପଡ଼ା ଏଟା। କପଡ଼ାର ସାଇନିଂ ବି ଗୁଟେ ଅଲଗା ଆସୁଛେ। ଅଲଗା ଆଉଛେ ପୁରା ସିଲ୍କ। ତାର ଦାମ ବି 800 ଟଙ୍କା। ମାତ୍ର 800 ଟଙ୍କା। ଦେଖୁନ୍ କେନ୍ ଲେଭେଲର ଶାଢ଼ୀ ମାନେ ଦେଖୁନ୍, ମୁଇଁ ଯେନ୍ଟା କହେସି ମଡେଲ ପିନ୍ଧା, ସେଲିବ୍ରିଟି ପିନ୍ଧା, ହିରୋଇନ ପିନ୍ଧା ଶାଢ଼ୀ ଆପଣମାନେ ସମ୍ବଲପୁର ଗୋଲ ବଜାରରୁ ଦେଖୁନ୍ ପୁରା ଚିପ୍ ରେଟ୍ରେ ପାଇଯିବେ, ହୋଲସେଲ୍ ରେଟ୍ରେ। ତାରପରେ ଦେଖମା। ଏଟା ଗୁଟେ ଦେଖୁନ୍। ଏ ଦେଖୁନ୍, ବହୁତ ଜିମିଚୁ କପଡ଼ା। ଜିମିଚୁ, ଏଟାର ନାଁ ବି ଆପଣମାନେ ଜାଣିଥିବେ, ଜିମିଚୁ। ବହୁତ ଟ୍ରେଣ୍ଡରେ ଅଛେ। ବହୁତ ହି ଟ୍ରେଣ୍ଡ ଆଉ ବହୁତ ହି ଫେମସ୍। ଜିମିଚୁ, ଜିମିଚୁ ଉପରେ ଅଛେ ଦେଖୁନ୍। ଏଟା ହେଲା ବ୍ଲାଉଜ ପିସ୍, ଆର ଏଟା ହେଲା ତାର ବଡିଟା ଦେଖୁନ୍, ଏଟା ହେଲା ଆଁଚଲ ସାଇଡ୍। ଏଟାର ପ୍ରାଇସ୍? 950 ଟଙ୍କା। ମାତ୍ର 950 ଟଙ୍କା ଦେଖୁନ୍ ଜିମିଚୁ। ଆର ସବୁ ଲେଟେଷ୍ଟ, ଯେନ୍ଟା ତାର ମାନେ କଲର ଚାର୍ଟ ବି ନୂଆ ଅଛେ, ଆଭେଲେବଲ ପ୍ରାୟ ସମସ୍ତଙ୍କର ପାଖେ ନାଇଁ ଥାଏ। ଏଟା ଆଉ ଗୁଟେ କଲର ଦେଖୁନ୍। ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍, ଆପଣମାନେ ଖୁଜବେ ବେଲେ ବି କାହିଁ ନା ପାନ୍। ଆର ଟିକେ ଯେତ୍କି ଜଲଦି ହେବା, ଆମେ ତ ଲିମିଟେଡ୍ କଲେକ୍ସନ ଭିଡିଓରେ ଦେଖାସୁଁ, ଆପଣ ଭିଜିଟ କରିବେ ବେଲେ ଦୁକାନେ ହଜାର ହଜାର। ବହୁତ ଜଲଦି ସରି ଯାଇସି। ଗଲା ଥର ତ 3 ଦିନେ, 4 ଦିନେ, 3 ଦିନ ବି ନାଇଁ ଗଲା। 3 ଦିନ ନାଇଁ ଗଲା। ଗଲା ଭିଡିଓରେ ଆପଣମାନେ ଯାହା କଲେକ୍ସନ ଦେଖିଦେଲେ, ସେଥି ଷ୍ଟକ୍ ଆଉ ବିଲକୁଲ ବି ନାଇଁ ପାନ୍। ଏଟା ଦେଖୁନ୍ ବ୍ଲାଉଜ ପିସ୍ ୱାର୍କ, ଏଟା ହେଲା ତାର ପୁରା ମେଟେରିଆଲଟା ଦେଖୁନ୍, କେତେ ସ୍ମୁଥ ଲାଗୁଛେ ଯେ। ଆପଣମାନେ ନେଇପାରବେ, ଏଟା ବି ନୂଆ ମେଟେରିଆଲରେ ଅଛେ। 650 ଟଙ୍କା। ଏଟା ବି ଦେଖୁନ୍ ମାତ୍ର 650 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଟିକେ। କେନ୍ କଲେକ୍ସନ ଦେଖମା? ହେଇ ରେଞ୍ଜ। ହେଇ ରେଞ୍ଜରେ। ଦେଖୁନ୍। ୟେଲୋ କଲର ଉପରେ ଅଛେ ଦେଖୁନ୍। ହଳଦୀ ଶାଢ଼ୀ କଲେ ବି ଚଲବା। କେତେ ବଢ଼ିଆ ଦିଶୁଛେ ଦେଖୁନ୍, କେନ୍ତା ବଢ଼ିଆ ଡିଜାଇନରେ ଅଛେ ଦେଖୁନ୍, ଧଡ଼ି ବି ଦେଖୁନ୍, କିଛି ଏନ୍ତା ପ୍ରକାରର ଅଛେ। ବହୁତ ବଢ଼ିଆ ସୁନ୍ଦର କଲେକ୍ସନ, ଆପଣମାନେ ନେଇପାରବେ। 800 ଟଙ୍କା। ମାତ୍ର 800 ଟଙ୍କା ଏଟାର ପ୍ରାଇସ୍। ବ୍ଲାଉଜର ୱାର୍କ ବି ଅଛେ। ବ୍ଲାଉଜର ୱାର୍କ ବି ଆସିଯିବା। ଦେଖୁନ୍ ଶାଢ଼ୀ। ଏଟା ବି ଦେଖୁନ୍ ଗୁଟେ ବହୁତ ବଢ଼ିଆ ସୁନ୍ଦର କଲେକ୍ସନଟେ। ଏଟା ଦେଖୁନ୍, ଡିଜାଇନଟା ଦେଖୁନ୍, ଗୁଟେ ହିସାବର ହାତୀର ବାଇ ଲାଗୁଛେ, ଲେକିନ୍ ନୁହେଁ ସେ। ଷ୍ଟୋନ୍ ବର୍ଡର ଅଛେ। ଷ୍ଟୋନ୍ ବର୍ଡର ଆଭେଲେବଲ୍ ଅଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ସୁନ୍ଦର କଲେକ୍ସନ। ଏଟାର ପ୍ରାଇସ୍? 800 ଟଙ୍କା। ମାତ୍ର ଦେଖୁନ୍ 800 ଟଙ୍କାରେ ଦେଖୁନ୍ କେତେ ହେଭି ୱାର୍କର ଶାଢ଼ୀ ଦେଖୁନ୍। ଆଇରନ୍ କଲେକ୍ସନ ପୁରା ଆପଣ ଯେତ୍କି ଭାବିଥିବେ ତାରନୁ ପୁରା କମ୍ କମ୍ ରେଟ୍ ହିଁ ପଡୁଛେ ସବୁ ଶାଢ଼ୀ ପୁରା। ପୁରା ହୋଲସେଲ୍ ପ୍ରାଇସ୍ ଲେଖେ ଲାଗୁଛେ। ଆପଣମାନେ ଦେଖୁନ୍ ନେଇପାରବେ ଏତ୍କି ଶସ୍ତା ଦାମରେ। ତାରପରେ ଦେଖୁନ୍ ଏଟା, ଏଟା ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନଟେ। ଏଟା ଦେଖୁନ୍ ହେଲା ତାର ଧଡ଼ିଟା, ହେଲା ତାର ବଡିଟା। ଏଟାର ବ୍ଲାଉଜର ୱାର୍କ ଅଛେ। 700 ଟଙ୍କା। ବ୍ଲାଉଜ ପିସ୍ ୱାର୍କ ହେବା, 700 ଟଙ୍କା ମାତ୍ର। ତାରପରେ ଦେଖମା। ନୂଆ ପିଙ୍କ ଲଞ୍ଚ ଅଛେ। ରୋଜ ଗୋଲ୍ଡ କଲର ଅଛେ ଏଟା। ରୋଜ ଗୋଲ୍ଡ କଲର ହେ। ଏଟା ପୁରା ଦିଶୁଛେ ଦେଖୁନ୍ ମେଟେରିଆଲଟା, ଶାଢ଼ୀଟା ଦେଖୁନ୍। ସେ ଆମର ସେ ସମ୍ବଲପୁରୀ ଫୁଲ୍ ଟିସୁ ଲେଖା ହିଁ ଲାଗୁଛେ। ଫୁଲ୍ ଟିସୁ ବାଗି ଲାଗୁଛେ ଏଟା। ଦେଖୁନ୍ ଆପଣମାନେ ପାଇପାରିବେ ଏତ୍କି ପ୍ରିମିୟମ୍ କଲେକ୍ସନ, ପ୍ରିମିୟମ୍ କ୍ୱାଲିଟି। ତାର ବି ବ୍ଲାଉଜରେ କାମ ଅଛେ। ବ୍ଲାଉଜରେ କାମ ଆସିଯିବା। ଏଟାର ପ୍ରାଇସ୍? 700 ଟଙ୍କା। ମାତ୍ର 700। 700 ଟଙ୍କା ଦେଖୁନ୍, ଏଟା ବି 1200 1500 ହେଇଦେବା ବୋଧେ ଜିନିଷ କାମ ହେଇଛି। ଦେଖୁନ୍, ମାତ୍ର 700 ଟଙ୍କାରେ ଦେଖୁନ୍, ଆପଣମାନେ ପିନ୍ଧିଦେବେ ବେଲେ ପଚରଉଥିବେ କିନୁ ଆଣିଛୁ ବୋଲି ଶାଢ଼ୀଟା। ଦେଖୁନ୍, ହେତ୍କି ବଢ଼ିଆ ସୁନ୍ଦର କଲେକ୍ସନଟେ। ତାରପରେ ଗୋଟେ ଅଲଗ ହିସାବର କଲେକ୍ସନ ଲାଗଲା ଏଟା ଦେଖୁନ୍, ସବକର୍ନୁ। ଡବଲ କଲର ଆସିଛେ ଦେଖୁନ୍, ବହୁତ ଦିନ ତାର ଫିନିସିଂ ଟିକେ ଦେଖୁନ୍ ଶାଢ଼ୀର, ଡବଲ କଲର ଅଛେ ଏଟା ଦେଖୁନ୍। ଆଁଚଲଟା, ଏଟା ହେଲା ତାର ବଡି ସାଇଡ୍ ଦେଖୁନ୍, ପୁରା ଅଲଗା ପ୍ରକାର ଲାଗଲା ଶାଢ଼ୀଟା, ଡବଲ କଲରରେ ଅଛେ। ତାର ବ୍ଲାଉଜ ବି କଣ୍ଟ୍ରାଷ୍ଟ ଦେଇଛେ। ବହୁତ ସୁନ୍ଦର କଲେକ୍ସନ। 700 ଟଙ୍କା। ଏଟା ବି 700 ଟଙ୍କା। ବିଶ୍ୱାସ ନାଇଁ ହେଲେ ଦେଖୁନ୍, ଏତ୍କି ଶସ୍ତାରେ ମିଲୁଛେ ଶାଢ଼ୀ, ମାତ୍ର 700 ଟଙ୍କା। ଦେଖୁନ୍ କେନ୍ କ୍ୱାଲିଟିର ଶାଢ଼ୀ ଆପଣମାନେ ଖୋଜଲେ ବି କାହିଁ ନା ପାନ୍, ଏନ୍ତା ଏନ୍ତା କଲେକ୍ସନ, ଏନ୍ତା ଏନ୍ତା ଶସ୍ତା ଦାମରେ। ଖାଲି ଗୁଟେ ମାତ୍ର ଦୁକାନ, ସମ୍ବଲପୁର ଗୋଲବଜାର ମେହେର ଶାଢ଼ୀ ଦୁକାନରୁ ଆପଣମାନେ ଏଟା ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ ନେଇପାରବେ। ତାରପରେ ଦେଖମା, ଏ ବି ଦେଖୁନ୍ ବହୁତ ହି ବଢ଼ିଆ କଲେକ୍ସନଟେ। ଏଟା ତାର ଧଡ଼ିଟା ଦେଖୁନ୍। ଷ୍ଟୋନ୍, ହେଭି ଷ୍ଟୋନ୍ ବର୍ଡର ଅଛେ। ତାର ବ୍ଲାଉଜ କଣ୍ଟ୍ରାଷ୍ଟ ଦେଇଛେ। ବ୍ଲାଉଜ, ଏଟା ହେଲା ତାର ବଡିଟା ଦେଖୁନ୍। ଏଟାର ପ୍ରାଇସ୍? 650। ମାତ୍ର? 650। 650ରେ ଶାଢ଼ୀ ଦେଖୁନ୍, ବିଶ୍ୱାସ ନାଇଁ ହେଲେ ଦେଖୁନ୍, ଭେରାଇଟି ଟିକେ ଦେଖୁନ୍ ଶାଢ଼ୀର, ମାତ୍ର 650 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି। ଆର୍ ଯେନ୍ ଶାଢ଼ୀ ଦେଖିବେ ସବୁ ହାଇଲାଇଟ୍ କଲେକ୍ସନ୍ ଏ, କେନ୍ଟା ମୁଇଁ ହାଇଲାଇଟ୍ ରଖମି ମୁଇଁ ବି ଭାବି ନା ପାରବାର୍ ଆଜିର କଲେକ୍ସନ୍ ଦେଖିକରି। କଲର ବି ନୂଆ ଅଛି, ଚଉଡ଼ା ବର୍ଡର। ଚଉଡ଼ା ବର୍ଡରରେ। ମେହେନ୍ଦୀରେ କି ନାଇଁ ଯାଏ କି ଗ୍ରୀନରେ ବି ନାଇଁ ଯାଏ, ଗୁଟେ ଅଲଗା ହିସାବରେ ଲାଗୁଛେ। ପିସ୍ତା ଗ୍ରୀନ କଲର ବୋଲସୁଁ ଆମେ। ପିସ୍ତା ଗ୍ରୀନ ଟାଇପର କଲର ଅଛେ ଏଟା। ଆର୍ ଧଡ଼ି ବି ଦେଖୁନ୍ କେତେ ବଢ଼ିଆ ଅଛେ। ଇତାର ବ୍ଲାଉଜ ବି ଦେଖୁନ୍ କେତେ ହେଭି। କେତେ ହେଭି ଲାଗୁଛେ। ସବୁ ୟୁନିକ୍ ୟୁନିକ୍। ଯେନ୍ ଯେନ୍ କଲେକ୍ସନ ଦେଖା ଯାଉଛି, ସବୁ ୟୁନିକ୍ କଲେକ୍ସନ ଆଜିକା। ଇତାର ଦାମ 800 ଟଙ୍କା। ମାତ୍ର 800 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ଇଟା ତ ଆପଣଙ୍କୁ 1000 ଭିତର 700-800 ଦେଖାଲା। ନେକ୍ସଟ ଦେଖାମା 1000ରୁ 1500, 2000 ଭିତରେ। ଟିକେ ତାନୁ ହାଇ ରେଞ୍ଜ ଅଧିକା ରେଞ୍ଜରେ ଆସବା, ଲେକିନ୍ କ୍ୱାଲିଟି ବାଲା ଆସବା। କ୍ୱାଲିଟି ବାଲା ଆସବା। ଟିକେ ରେଞ୍ଜ, ଫ୍ୟାନ୍ସିର ଟିକେ ରେଞ୍ଜ। ଦେଖୁନ୍। ବହୁତ ବଢ଼ିଆ ଷ୍ଟୋନର ୱାର୍କ ହେଇଛେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। ଏଟା ବ୍ଲାଉଜ ପିସ୍। ଆର୍ କେନ୍ତା ମୟୂରର ୱାର୍କ ହେଇଛେ ଦେଖୁନ୍, ଆପଣମାନେ ନେଇପାରବେ। 2300 ଟଙ୍କା। 2300 ଟଙ୍କା ଦେଖୁନ୍, ଏଟା ପ୍ରିମିୟମ କ୍ୱାଲିଟି, ହାଇ କ୍ୱାଲିଟି, ଯେନ୍ଟା ତାର ମାନେ ଟପ୍ ଲେଭେଲର। ଟପ୍ ଲେଭେଲ ଶାଢ଼ୀ ମାନେ ଯେନ୍ଟା ଆମେ କହୁଛୁ। ଦେଖୁନ୍। ଏଟା ଦେଖୁନ୍, ବହୁତ ମଲ୍ଟି କଲର ଉପରେ। 2070, ତାର ବ୍ଲାଉଜରେ ୱାର୍କ ଦେବା। ବ୍ଲାଉଜରେ ୱାର୍କ ଆସବା। ଦେଖୁନ୍, ଆପଣମାନେ ନାଇଁ ଭାବୁନ୍ ଶସ୍ତା ବୋଲି, ସବୁ ପ୍ରକାର କଲେକ୍ସନ ଆପଣମାନେ ଗୁଟେ ଦୁକାନେ ପାଇବେ। ଦେଖୁନ୍, 2070 ଟଙ୍କା। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଦେଖିଲେ କିଛି ଏନ୍ତା ପ୍ରକାର ଥିଲା, ତାରପରେ ବଡିଟା ଦେଖମା। ଏ ଦେଖୁନ୍, ଫ୍ଲାୱାର ୱାର୍କ ହେଇଛେ। ଏ ଦେଖୁନ୍, କଲର ବି ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଏଟା ହେଲା ତାର ବ୍ଲାଉଜ। ବ୍ଲାଉଜ। 1600 ଟଙ୍କା। ମାତ୍ର 1600 ଟଙ୍କା ଦେଖୁନ୍ ଆପଣମାନେ ପାଇ। ସୁନ୍ଦର ଶାଢ଼ୀଟେ। ବହୁତ ହି ସୁନ୍ଦର କଲେକ୍ସନଟେ ଅଛେ। ପୁରା ନୂଆ ନୂଆ ଟାଇପର କଲେକ୍ସନ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ଇତାର ଦାମ 3200। 3200 ଟଙ୍କା ଦେଖୁନ୍। ପ୍ରିମିୟମ କ୍ୱାଲିଟି ଯେନ୍ଟା ସେଲିବ୍ରିଟି ହିରୋଇନ ମାନେ ପିନ୍ଧସନ୍ ଦେଖୁନ୍, ହେଇ କଲେକ୍ସନ ମାନେ ଦେଖୁନ୍। ଆପଣମାନେ ନେଇ ପାରବେ। ଯେନ୍ଟା କ୍ୱାଲିଟି ଖୋଜୁଛନ୍। ଆଜି ସବୁ ମିକ୍ସ ରେଞ୍ଜର ଦେଖଉଛୁ। ଦେଖୁଛୁ, ଆଇଡିଆ ଖାଲି ଲାଗି ଆମେ ଦେଖା ହଉଛେ। ଦୁକାନେ ଭିଜିଟ କରଲେ ସବୁ କଲେକ୍ସନ ତ ଦେଖି ପାରବେ। 1890 ଟଙ୍କା। 1890 ଟଙ୍କା। ଆପଣ ଏଟା ଦେଖୁନ୍, କେତେ ବଢ଼ିଆ ସୁନ୍ଦର କାମ ହେଇଛେ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ଶାଢ଼ୀ। ଏଟା ଦେଖୁନ୍, ଷ୍ଟୋନର ୱାର୍କ ହେଇଛେ। Golden stone, blue colour. କପଡ଼ାର ନା ଫେଣ୍ଡି ବାହାରିଛେ, ଏବେ ନୂଆ ବାହାରିଛେ। ଫେଣ୍ଡି। ବ୍ଲାଉଜ ବହୁତ ସୁନ୍ଦର ଅଛେ। ବ୍ଲାଉଜ ୱାର୍କ ବି ବହୁତ ବଢ଼ିଆ ସୁନ୍ଦର ଅଛେ। 1890 ଟଙ୍କା। ଏଟା ଦେଖୁନ୍, କିଛି ଏନ୍ତା ସବୁ ୱାର୍କ ହେଇଛେ। ଏଟା ପ୍ରିମିୟମ କ୍ୱାଲିଟି ଶାଢ଼ୀ ମାନେ, ତାର ମେଟେରିଆଲ ବି ବହୁତ ହି ହାଇ କ୍ୱାଲିଟିର। ଏଟା ତାର ବ୍ଲାଉଜ ପିସ୍। Plain border. ଏଟାର ଦାମ 1300 ଟଙ୍କା। 1300 ଟଙ୍କା। ତାରପରେ ଦେଖମା, ବହୁତ ହି ଜବରଦସ୍ତ କଲେକ୍ସନ। ଏଟାର ବର୍ଡରଟା ଦେଖୁନ୍। ବ୍ଲାଉଜ ୱାର୍କ ଅଛି। 2200 ଟଙ୍କା। 2200 ଟଙ୍କା ପଡ଼ବା। ନୂଆ କଲର ଚାର୍ଟ। ନୂଆ କଲର ଚାର୍ଟ ଇଏ। କପଡ଼ା ବି ନୂଆ ମେଟେରିଆଲ ସେ। ଆର୍ ମୟୂରର କେନ୍ତା କାମ ହେଇଛେ ଦେଖୁନ୍, ପୁରା ହେଭି ହେଭି କାମ, ଯେନ୍ଟା ଡିଟେଲିଂରେ କାମ ଆର୍ ଧଡ଼ି। କପଡ଼ାରେ ଗୁଟେ ଲାଇନିଂ ଆସବା। ଲାଇନିଂ ପ୍ୟାଟର୍ନଟା ବହୁତ ସୁନ୍ଦର ଦିଶୁଛେ। ଆର୍ ବ୍ଲାଉଜ ପିସ୍‌ରେ ବି ନା ଲାଇନିଂ ପ୍ୟାଟର୍ନ। ୱାର୍କ ଅଛେ। ୱାର୍କ ଅଛେ। 2200 ଟଙ୍କା। 2200 ଟଙ୍କା। ଏଟାର କଲର ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ଡିପ୍ ଆଉଛେ। ତ ପୁରା କ୍ୟାଟଲଗ ବି ଦେଇଛେ ନାଇଁ ଏଥିର୍? କ୍ୟାଟଲଗ ବି ଅଛି। କ୍ୟାଟଲଗ ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ, ଏକ୍ଜାକ୍ଟ ପୁରା ସେମ୍ ଶାଢ଼ୀ। ମଲ୍ଟି କଲର ଅଛେ ଦେଖୁନ୍, ଏଟା ଫ୍ଲାୱାର ପ୍ରିଣ୍ଟ, ଆର୍ ଏଟା ତାର ବଡିଟା, ଏଟା ହେଲା ତାର ବ୍ଲାଉଜ। 1200 ଟଙ୍କା। ୱାର୍କ ମାତ୍ର ମାତ୍ର 1200। ଏଟା ବି 2500, 3000 ରେଞ୍ଜରେ ହେଇଥିବା। ଦେଖୁନ୍, ମାତ୍ର 1200 ଟଙ୍କାରେ ଦେଖୁନ୍, ବହୁତ ହି ସୁନ୍ଦର ଅଛେ କଲେକ୍ସନଟା। ଏବେ ଟିସୁ ଉପରେ ଟିକେ ଦେଖମା। ଟିସୁ ଉପରେ ଦେଖମା। ଦେଖୁନ୍। ଗୋଲ୍ଡେନ କଲର ଅଛି। ଗୋଲ୍ଡେନ କଲର ଉପରେ ଅଛି ଦେଖୁନ୍, ଟିସୁ କଲେକ୍ସନ ଏଟା। ଆଚ୍ଛା, ପଲେଇ ଆସଲା। ଏଟା ଦେଖୁନ୍, ତାଙ୍କରନୁ ଟିକେ ବେଷ୍ଟ କ୍ୱାଲିଟି ମିଲସି, ଅରିଜିନାଲ କ୍ୱାଲିଟି ଟିସୁ ମିଲିବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ପାଇପାରବେ ଏଟା। 1250 ଟଙ୍କା। 1250 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ। କଲର ଚାର୍ଟ ଅଛି। କଲର ଚାର୍ଟ ବି ଦେଖୁନ୍, କେତେ ସାରା ଆଭେଲେବଲ ଅଛି। ଦେଖୁନ୍, ଟିସୁ କଲେକ୍ସନ ଏଟା। 1250 ଟଙ୍କାରେ ଆପଣମାନେ ଅନଲାଇନ ବି ମଗେଇ ପାରବେ। ବହୁତ ସୁନ୍ଦର କଲେକ୍ସନ। ଆଉ ଗୋଟେ ଏଟା ମଡେଲର ଦେଖୁନ୍, ଆଉ ଗୋଟେ ଡିଜାଇନର। ଏଟା ଦେଖୁନ୍, ଆଁଚଲ। ଆସିଗଲା। ୱାର୍ଲି ୱାର୍କ ଉପରେ, ୱାର୍ଲି ପ୍ରିଣ୍ଟର ୱାର୍କ ଉପରେ ଅଛି। ଇତାର ଦାମ 1400 ଟଙ୍କା। 1400 ଟଙ୍କାରେ ଏଟା ଆପଣମାନେ ପାଇଯିବେ। ଇତାର କଲର ଚାର୍ଟ ଗୋଟେ ଅଛି। ରୟାଲ ବ୍ଲୁ ଉପରେ। ଦେଖୁନ୍, ଆଁଚଲ। ଆସିଗଲା। ଏଟା ବଡି ଆସିଯିବା। ଏଟା ୱାର୍ଲି ପ୍ରିଣ୍ଟ ଉପରେ ଅଛି। ଏଟାର ପ୍ରାଇସଟା? 1350 ଟଙ୍କା। 1350 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ବହୁତ ହି ଜବରଦସ୍ତ କଲେକ୍ସନ। ଏଇଟା ଗୋଟେ ଛୋଟ ଛୋଟ ପ୍ରିଣ୍ଟ, ନୂଆ ଟାଇପର ୱାର୍କ ଆସିଛି। ସମ୍ବଲପୁରୀ ଶାଢ଼ୀର ପ୍ୟାଟର୍ନ ବାଗିଆ ଆସବା। ହେଇ ହିସାବରେ ଦିଶୁଛେ ବି। କଲରଫୁଲ ୱାର୍କ ଅଛି, ମୀନା ୱାର୍କ ଅଛି। ଏଟା ସମ୍ବଲପୁରୀ ଶାଢ଼ୀରେ ଯେନ୍ତା ଆସୁଛେ, ହେଇ ହିସାବର। ଇ ହିସାବରେ ୱାର୍କ ଅଛି। ଡିଜାଇନ, ଟେରାକୋଟା ଡିଜାଇନ ଅଛି। ଦେଖୁନ୍, ଧଡ଼ି ବି ହେଇ ହିସାବର ଦେଇଛେ, ଆପଣ ପାଇଯିବେ। କେତେ ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍, ଏଟା ଟିସୁ କଲେକ୍ସନ। ଇତାର ଦାମ ବି 1350। 1350 ଟଙ୍କାରେ ଦେଖୁନ୍, ଆପଣ ପାଇଯିବେ। ଇତାର ତିନିଟା କଲର ଚାର୍ଟ ଅଛି। ଆର ଇଟା ଇହାନି ମାର୍କେଟରେ ଏନ୍ତା ଚଲୁଛେ ଯେ ପୁରେଇ ବି ନାଇଁ ପାରବା ଷ୍ଟକ୍। ଷ୍ଟକ୍ ନାଇଁ ହେବା। ଭିଡିଓରେ ଇଟା ଖାଲି ଆମେ ଦେଖାବାର ବି ଲାଗବା। ସିମ୍ପଲ ପିସ୍ ମାନେ ଦେଖଉଛୁଁ, ବାକି ଷ୍ଟକ୍ ଆହୁରି ବି ଅଛି। ବହୁତ, ପୁରା ହଜାର ହଜାର ପିସ୍ ଆଭେଲେବଲ ଅଛେ। ଷ୍ଟକ୍‌ର କମ୍ ନାଇଁ ନ, ଯେତ୍କି ଆପଣ ଖାଲି ଆଇଡିଆ ଲାଗି ଖାଲି ଟିକେ ଦେଖା ଆସି। ତାରପରେ ଦେଖମା। ଗୋଲ୍ଡେନ କଲର ଉପରେ। ପାଟ ବାଗି ଦିଶୁଛେ ଦେଖୁନ୍ କଲର ଚାର୍ଟ। ଆଁଚଲ ଆସିଗଲା, ବ୍ଲାଉଜରେ ୱାର୍କ ଅଛେ। ଏଟା ହେଲା ତାର ବଡିଟା ଦେଖୁନ୍। 1450 ଟଙ୍କା। 1400। ଏଟା ତ ଆପଣଙ୍କର ପ୍ଲେନ୍ ଟାଇପରେ ଦେଖାନୁ। ଏବେ ନୂଆ ଟିସୁ ଲଞ୍ଚ କରିଛୁ। ବ୍ଲାଉଜରେ ହେଭି କାମ ଅଛି। ବୁଟିକ ୱାର୍କର ଆପଣଙ୍କୁ ଟିସୁ ଦେଖଉଛୁ। ଏଇଟା ଦେଖୁନ୍। ଏଟା ଶାଢ଼ୀ ଆସିଗଲା। ଆଁଚଲ ଆସଲା। ଆଁଚଲ। ଏଟା ବଡି ଆସିଗଲା। ଏତାର ବ୍ଲାଉଜଟା ଦେଖୁନ୍। ପୁରା ହେଭି ୱାର୍କ। ପୁରା ହେଭି ୱାର୍କ। ଦେଖୁନ୍, ଆପଣମାନେ ପାଇଯିବେ। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍, ପୁରା ହେଭି ୱାର୍କ। ଆର ଏଇଟା ଦେଖୁନ୍, ମାର୍କେଟରେ କାହିଁ ଆଭେଲେବଲ ବି ନାଇଁ। ଆଭେଲେବଲ ହିଁ ନାଇଁ ନ। ଆର ଇହାନି ତାଙ୍କନୁ ଏକ୍ସକ୍ଲୁସିଭ ଆସିଗଲା ଦେଖୁନ୍। ଦେଖୁନ୍, କେନ୍ତା ହିସାବରେ। ପୁରା ଡିଜାଇନର ୱାର୍କ ଦେଖୁନ୍। ଆର ମେଟେରିଆଲ ବି ବହୁତ ହି ବଢ଼ିଆ ଲାଗୁଛେ। ସଫ୍ଟ ମେଟେରିଆଲ୍ସ ଅଛି। ଏଟାର ପ୍ରାଇସ୍? 1000 ଟଙ୍କା। ମାତ୍ର? 1000 ଟଙ୍କା। ଶୁନିକି ଚମକି ପଡ଼ିବ ଦେଖୁନ୍, 1000 ଟଙ୍କାରେ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଅଛି। Blouse piece work, heavy work ସାଙ୍ଗେ ଦେଖୁନ୍, ମାତ୍ର 1000 ଟଙ୍କା। ଏଟାର ଆଉ ବି କଲର। କଲର ଚାର୍ଟ ଅଛି, ଦେଖୁନ୍। ଏଟା ଗୁଟେ ଡିଜାଇନ ଆସବା। ଏଟା ଗୁଟେ ଡିଜାଇନ ଆସବା ହେ ବ୍ଲାଉଜରେ। ଏଟା କମ୍ ଷ୍ଟକ୍ ଅଛି ଆମର ପାଖେ, ବେଶୀ ନାଇଁ ନ। ଟିକେ ଯେନ୍ ମାନେ ଦେଖିବେ, ଟିକେ ଜଲଦି ଅର୍ଡର। ଜଲଦି ଅର୍ଡର କରୁନ୍। ଇତାର ବି ଦାମ 1000 ଟଙ୍କା ଆସବା। ଏଟା ବି 1000 ଟଙ୍କା ଦେଖୁନ୍। ଦେଖୁନ୍, ଆଁଚଲ। କେତେ ବଢ଼ିଆ ଦେଖୁନ୍ ଶାଢ଼ୀ ଅଛେ, ବ୍ଲାଉଜ ପିସ୍ ୱାର୍କ ଅଛେ, ଆଁଚଲ ବି ଦେଖୁନ୍। ବ୍ଲାଉଜ ୱାର୍କ ଆସି ଯିବା ଦେଖୁନ୍, ଇତାର ବି ବ୍ଲାଉଜ ୱାର୍କ ପାଇବେ, ସେମ୍ ହେଭି ୱାର୍କରେ ପାଇବେ। ମାତ୍ର 1000 ଟଙ୍କା ଦେଖୁନ୍। ଇତାର କଲର ଯୁଡ଼େ ଅଛି। ଯେନ୍ତା ଯେନ୍ତା ଆପଣମାନେ ଭାବି ବି ନାଇଁ ଥିବେ, ତାରନୁ ଅଧିକା କ୍ୱାଲିଟିର ଶାଢ଼ୀ ତାଙ୍କର ଦୁକାନରେ ମିଲି ଯାଉଛି। ଏଟା ଆଁଚଲ ଆସିଗଲା। ଏଟା ବଡି ଆସିଗଲା, ଏଥିର ବ୍ଲାଉଜ ଏଟା ଆସଲା। ତାର କଲର ଚାର୍ଟ ବି ସବୁ ନୂଆ ଦେଖୁନ୍, ଇନ ବି ବ୍ଲାଉଜ ହେଭି ପାଇବେ। ତାରପରେ ଦେଖମା। ଦେଖୁନ୍, ଟିସୁ। ହେ ବ୍ଲାଉଜ ୱାର୍କ ବାଲା, ଦେଖୁନ୍। ଆଁଚଲ ଆସଲା। ଏଟା ପୁରା ଖୁଲିକି ଦେଖେଇ ନାଇଁ ହୁଏ ତ, ଫୋଲ୍ଡିଂଟା ନାଇଁ ହୁଏ ବୋଲିକିରି। ହଁ। ଆପଣଙ୍କର ଇଏ ଆସିଗଲା, ଏତାର ବ୍ଲାଉଜ। ଯଦି ତାର ଫଟୋ ମାଗଲେ ଆପଣଙ୍କୁ ମିଲିଯିବା, ଯେନ୍ ଅନଲାଇନ ମଗାବାର। ହାଫ ଫଟୋ ମିଲବା। ଲେଭେଣ୍ଡର କଲର ଦେଖୁନ୍। ଏଟା ଆସିଗଲା ଆମର ବ୍ଲାଉଜ ୱାର୍କ ଉପରେ। ହଁ। ଏଟା ଗୁଟେ ଦେଖୁନ୍। ଏଟା ଗୁଟେ ଆମର ସେ ନବକୋଠି ପ୍ୟାଟର୍ନ ଟାଇପର ଅଛେ। ହଁ, କଲର ବି ଗୁଟେ ନୂଆ ଅଛି। ପୁରା ବହୁତ ହି ସାଇନିଂ ହଉଛି ଦେଖୁନ୍ ଆଁଚଲ। ଏଟା ବଡି ଆସିଗଲା। ଏଟାର ଦାମ 1300 ଟଙ୍କା। ମାତ୍ର 1300 ଟଙ୍କା ଦେଖୁନ୍ ଆପଣମାନେ। ଏଟା ଆମେ ଆପଣଙ୍କୁ ଲିମିଟେଡ ଭେରାଇଟିଜ ଦେଖେଇଛୁ। ଦୁକାନକେ ଆସବେ ବୋଇଲେ ଆର୍ ବି ତାର ଉପରେ 50, 60, 70ଟା ଡିଜାଇନ ଏକ୍ସଟ୍ରା ପାଇବେ। ଏକ୍ସଟ୍ରା ଡିଜାଇନ ବି ଆଭେଲେବଲ ଅଛି। ଆଭେଲେବଲ ଅଛି। ଆଉ ବି ଯେନ୍ଟା ନୂଆ ନୂଆ କଲେକ୍ସନ ଆସିଯାଇଛେ, ସେଥିର୍ଲାଗି ବୋଇଲେ ଆପଣମାନେ ଦୁକାନେ ଭିଜିଟ କଲେ ସେଟା କଲେକ୍ସନ ଦେଖବାର୍ ଲାଗି ପାଇବେ। Final collection. Cotton varieties. Cotton variety ଟିକେ ଖାଲି ଦେଖିଦେମା। ଦେଖିଦଉନ୍। କଟନ। ଏଟା ଆଁଚଲ ଆସଲା। ଏଟା ଆଁଚଲ। ବଡି ଆସବା। ବଡି ଏଟା ପିଓର କଟନ ଆସବା ନା? ଏଟା ଚନ୍ଦେରୀ କଟନ କହୁଛନ୍। ଚନ୍ଦେରୀ କଟନ ଏଟା ଦେଖୁନ୍। ଏତାର ଭେରାଇଟିଜ ବହୁତ ଆସବା ଦେଖୁନ୍। କଲର ମାନେ ବି, ଡିଜାଇନ ମାନେ ବି। କଲର ମାନେ, ଡିଜାଇନ ମାନେ। ଏଟା ସାଉଥ ବାଲେ ବି ଏନ୍ତା ପିନ୍ଧସନ୍ ଏଟା? ସାଉଥ ବାଲେ ନାଇଁ, ଏଟା ବିହାର ସାଇଡରେ ପ୍ରାୟ। ବିହାର ସାଇଡର ଏଟା। ହଁ, ଦେଖୁନ୍। ସାଉଥ ବାଲା ଗୋଟେ କାଞ୍ଜିବରମ। କାଞ୍ଜିବରମ ଏ ତାଙ୍କରଟା। ସେଟା ବି ଦେଖାମା ନେକ୍ସଟ ଭିଡିଓରେ। ଆମର ତ ଭିଡିଓରେ ଟାଇମ ଲିମିଟେସନ ଅଛେ ବୋଲି ଆମେ ଲିମିଟେଡ କଲେକ୍ସନ ଶୋ କରି ଦଉଛୁ। ଶୋ କରି ଦଉଛୁ ଏଟା। ହଁ, ଦେଖୁନ୍ ଭେରାଇଟିଜ। ବହୁତ ଭେରାଇଟିଜ ଅଛି। ଏଟାର ପ୍ରାଇସ୍ ମାନେ ଆପଣମାନେ ପଚରି ପାରବେ। 1200, 1400, 1500 ଭିତର ପିସ୍ ମାନେ। ଭିତର ପିସ୍ ମାନେ ଦେଖୁନ୍। ଆଉ ବି 800, 900ରୁ ଷ୍ଟାର୍ଟ ହେଇକିରି 1200, 1500 ତକ୍ ବି ଅଛି। ଆଭେଲେବଲ ଅଛି। ତ ଏଟା ଥିଲା ଆଜିର ଭିଡିଓ କଲେକ୍ସନ। ତ ଯଦି ବି ଯେନ୍ମାନେ ଅନଲାଇନ୍ ଅର୍ଡର କରବାର୍ ଲାଗି ଚାହୁଁଛନ୍, ଭିତରୁ କେନ୍ସିଟା ପସନ୍ଦ ଲାଗଲେ ସ୍କ୍ରିନଶଟ କରିବେ, ଉପରେ ଦେଇଥିବା ନମ୍ବରରେ ଫଟୋ ପଠେଇକରି ଆପଣମାନେ ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ମଗେଇ ପାରବେ କି ତାଙ୍କର ଦୁକାନକେ ଆସିକି ନେଇ ପାରବେ। ତାଙ୍କର ଦୁକାନର ଆଡ୍ରେସ୍ ହେଲା ସମ୍ବଲପୁର ଗୋଲ ବଜାରରେ ହିଁ ଅଛେ। ଆଉ ଯଦି ବି ରାସ୍ତାଘାଟ ଜାନବାର୍ ଲାଗି ଅସୁବିଧା ହେବା, ଆମକୁ କଲ୍ କରିଦେବେ ବେଲେ ଆମେ ତାଙ୍କୁ ସେ ଜାଗାରୁ ଧରିକିରି ପଲେଇ ଆସମୁ। ପଲେଇ ଆସବେ, ଦେଖୁନ୍। ଆଜ୍ଞା। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ବେଲେ ସବସ୍କ୍ରାଇବ୍ କରୁନ୍। ତ ଏ ଭିଡ଼ିଓ ଏଣ୍ଡ କରବା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।